ମିଠା ଆମକୁ ଖାଇ ନି ଛାଡ଼ବେ। ମାମୁଁ ଗୋ, ଏ ଢଲିଆ ଆମକେ କାଏଁ ଘର୍ ନି ଛାଡ଼ ଗୋ ପିଲା? ଏ ମା, କେନ୍ତେ ଯିବ? ତମେ କାଁ କାଣା ରଖିଛ ଯେ? ଗାଁ ତେ ବୁଲବା ଲାଗି ସ୍କୁଟି ଅଛେ। ହଁ। ଆର୍ ଏନେ ତନେ ଯିବା ଲାଗି VIP bullet. ତମର ବୁଲେଟ ତେ ଯିମୁ ଗୋ ଆମେ। ବୁଲେଟଟା ଭଲଟା ଭଲ୍ ନା ପୁତା। କେସେ ହେଲା? NH road ପଡ଼ିଛେ ବେଲେ ତ ଯୋ ଭାଗା ଭାଗବା। ହଁ। ଆରୁ କାଚା ବାଦାମ, କାଚା ବାଦାମ ବେଲେ ମେଟାଲିକ ରୋଡ ଯଦି ପଡ଼ିଗଲା। ହଇ ଗୋ। ଡ୍ରାଇଭର କେ ତ କିଛି ନେ, ପଛର ଲୋକେ ଟିକେ ତକଲିଫ। ମା, କେନ୍ତା କରସି ଯେ? ଆଜ୍ଞା ମାନେ ଦୁଇଟା ଚିଠି ଦେଇଛନ୍ ବାବୁ। Double, double, double. ଏ, ହେନ୍ତା କରି ଆଦରୁଥିବ ନା, ତମର ଗାଡ଼ି ହେନ୍ତା ଆଦରୁଛି। ତ ଆଜ୍ଞାଙ୍କର ଦୁଇଟା ଚିଠି ଅଛି, ଏ ଚିଠିଟା ଆମେ ପରେ କହମା। ମୁଇଁ ଯଦି ଇନ ଜଣେ ଲୋକ ଥିଲେ ସମସ୍ତେ ବୋର ହେବେ। ହଁ। ଏଟା ସାନଟା, ମୁଇଁ ବଡ଼। ନିଜର। ନିଜର ନା ଯେ, ବେଲେ କାଏ। ଭଲ୍ ପଇ ବସିଲେ ନା। ବେଲେ ଏଇ ମାନେ ବିହା ହେଲେ ନା ବଡ଼ି ଶାଢ଼ୀ ଘେନି ଦେଇଛେ। ଆରେ ଧାଙ୍ଗରି, ବଡ଼ି ଲାଚା ଗୋଟେ। ଜିନ୍ ଗାଁକେ ଗଲେ ବି ଭାଇ ଦଦାକେ ଭାଇ, ଆମେ ବହେନ ବହେନ। ନାନୀ ଲା। ହଁ। ଚାଲ ଘରକେ ଯିମା। ଚାଲ ଗୋ। ଚାଲ, ପିଲା ତମର ବଟେ ଧର। ଚାଲ ଗୋ ପିଲା, ବଟା ଧର। ତାପରେ ଆଜ୍ଞାଙ୍କର ଆସିକରି ପ୍ରଶ୍ନ ଉତ୍ତର ମାନେ ଦେମା ଫେର୍ ଥରେ। ହି ମାମୁଁ ନେଇ ଛାଡ଼ ଖଣେ ଦୂର। ହଏ ଗୋ ମାମୁଁ ନେଇ ଛାଡ଼ ଖଣେ ଦୂର ଗୋ ମାମୁଁ ମୋର। ଆଗୋ ହେଲାନ କେତେ ଅନ୍ଧାର। गुल गई गुलशन गई, गई होठों की लाली। ସତେ ନା? गुल गई गुलशन गई, गई होठों की लाली। क्या बात? आजा मेरा गाड़ी में बैठ के तुझे बीड़ी खान छुटाऊंगा, बनाऊंगा मेरा घर। ଲାଖେ ଟଙ୍କା ଦେଲେ ଯେ ନି ବସନାର ଗାଡ଼ ସୁଆ। ଲାଖେ? ହଁ। 2 ଲକ୍ଷେ ଶସ୍ତା କେ ଗୋ? ତୁଇ ବୁଟି ହେଇଯାଉଛୁ। ତମେ ତ ବାଡ଼ି ବୀର। ବେମରିଆ ବାଗି ଦିଖୁଛେ ଗାଡ଼। ବେମରିଆ। ଏ, ତୋର ଏନ୍ତି ବଏଲର ନେ ସେ 15 ଦିନେ ସୁଜା ମାରି ଦେସ ଯେ 3 କେଜି ହେସି। ଆରୁ ପିଲା ଦେଶୀ ମଲ। ଚାହା ପିଇ ପିଇ ବଡି କେନ୍ତା ବନେଇଛେ ଦେଖୁଛୁ ତ। ହେଲା ନା କେତେ ଅନ୍ଧାର। କି ମାମୁଁ ନେଇ ଛାଡ଼ ଖଣେ ଦୂର, ହଇ ଗୋ ମାମୁଁ ନେଇ ଛାଡ଼ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର, ହଇ ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। କି ମାମୁଁ ନେଇ ଛାଡ଼ ଖଣେ ଦୂର, ହଇ ଗୋ ମାମୁଁ ନେଇ ଛାଡ଼ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର, ହଇ ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ଇ ଗୋପପୁରର କଥା ସୋର କରିଦେଲେ ମାମୁଁ, ତୁରୁକି ଉଠୁଛେ ଛାତି। ଏକଲା ହେଇ ଆମେ ଘରକେ ଯିମୁ ଗୋ, ହେଇଛେ ଅନ୍ଧାର ରାତି। ଛୁଆ ଦିନର କଥା ମନେ ପଡୁଛେ ଗୋ, ଖେଲୁଥିଲୁ ବାଲି ଘର। ମୁଇଁ ହେଇଥିଲି କନିଆ ଟୁକେଲ ଗୋ, କାହ୍ନୁ ହେଇଥିଲେ ବର। ମାରି ଗିରି ଗିରି ଶଗଡ଼ ଗାଡ଼ି, ଗୋଡ଼ ତଲେ ଗୁଡ଼ା ଘୁମସି ଚିଡ଼ି କେନ୍ଦ୍ରା ଜତି। ତେତେ ଜିଟକା ଜିଟକି ଦେସି, ହେନ୍ତା ଜୁଡ଼ିଆ ହୁଇ। କି ଭରା ଯୌବନ ମୋର ଦିଶୁଛେ ସୁନ୍ଦର, କି ଭରା ଯୌବନ ମୋର ଦିଶୁଛେ ସୁନ୍ଦର ଗୋ, ଦିଶୁଛେ ସୁନ୍ଦର ମା, ଦିଶୁଛେ ସୁନ୍ଦର। କି ମାମୁଁ ନେଇ ଛାଡ଼ ଖଣେ ଦୂର, ଏ ଗୋ ମାମୁଁ ନେଇ ଛାଡ଼ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହଏ ଗୋ ମାମୁଁ ମୋର ରାଣ କେତେ ଅନ୍ଧାର। ଏ ଶାଲା ଭକୁଆ! ମୁଇଁ ଭକୁଆ? ତୁଇ ଇଟା କାର୍ ପାର୍ ବଜେଇଛୁ ରେ ବେଟା? ତାପରେ ତମର ପାର୍ ହୋ। ତ କାହେ ମୋର୍ ପାର୍ ବଜା ରେ ପୋ? କେନ୍ ପାର୍ ସେ? ଆରେ ବାବୁ, ମୁଇଁ ତ ଅବଧାନୀ ଆସୁଛେଁ। କେ ଧାନୀ? ଅବଧାନୀ। ତ? ଯେ ଅବଧାନୀ ପାର୍ଟି ବାଜବା ବୋଲଛେ। ଓ, ଅବଧାନୀ ପାର୍ ବାଜବା। ବାଜବା। ତାହେଲେ ମୁଇଁ ଏ ସାଇଡ୍ କେ ଟିକେ ଚାଲ। ହେଲେ ଭାଗି ଯାଅ ବଲ। କେନ୍ତା କି ଭାଗବୁ, ଗେଟ୍ ବନ୍ଦ ଅଛେ। ଆଚ୍ଛା, ଆଚ୍ଛା। ଅବଧାନୀ ପାର୍ ବାଜବା। ବାଜବା। କେନ୍ତା କରି ବେଟାକେ ଘିଚି କରି ଝାଡ଼ମି? ହଏ। ଘିଚି କରି ଝାଡ଼ବୁ ବୋଲି ତ ବୁଆ ସୁଜା ସୁଜି ଟାବଲେଟ୍ ଟୁବଲେଟ୍ ଖେଇଥିମି ଆରୁ। ନାଇଁ ରେ ଶାଲା ଭକୁଆ। ହଁ। ତୁଇ ଇଟା କାର୍ ପାର୍ ବଜଉଛୁ ରେ ବେଟା? ଇଟା ପରେ ତମର ଅବଧାନୀ ପାର୍ ଗଲା ହୋ। ତ କହେ ଅବଧାନୀ ପାର୍ ବଜା ବୋଲି କେ? କେନ୍ ପାର୍ ସେ? ବାବୁ। ହଁ। ତ କହେ ଅବଧାନୀ ପାର୍ ବଜା ବୋଲି କେ? କେନ୍ ପାର୍ ସେ? ଆରେ ବାବୁ, ମୁଇଁ ତ ନରିଆ ଲୋକ୍ ଆସୁଛେଁ। କେ ଲୋକ୍? ନରିଆ ଲୋକ୍। କାର୍ ବୁଆର୍ ଦିନେ ନଡ଼ିଆ ଲୋକ୍ ଦେଖିଛୁ? ନଡ଼ିଆ ଲୋକ୍ ଦେଖରେ ଭକୁଆ। ହଁ। ନରିଆ ଲୋକ୍ ଆମେ ଗଉର ଲୋକ୍। ଓ, ଗହୁର ଲୋକ୍। ଗହୁର ଲୋକ୍। ତ? ଯେ ଗହୁର ଲୋକ୍ ପାର୍ଟି ବାଜବା ବୋଲଛେ। ଆଚ୍ଛା, ଇ ଗହୁର ଲୋକର ପାର୍ ଯଦି ବଜାଲେ ବେଲେ ତମେ କାଣା କରବ? ଆରେ ବାବା, ଆମେ ବାଡ଼ି ଖେଲମୁ ରେ ବେଟା। କ୍ୟା କରବ? ବାଡ଼ି ଖେଲମୁ। ଇ ଦେଶେ ଖେଲ୍ ନି ମିଲଲା। କେନ୍ତା? ଫୁଟବଲ ଖେଲ୍ ଅଛେ। ଆଚ୍ଛା। ତାଙ୍ଗର ହଳଦୀ ଥାନା ମୁରି ବାହା।